ଦର୍ଶକ ବନ୍ଧୁ, ସ୍ୱାଗତ କରୁଛେଁ ମୋର୍ ଓଡ଼ିଶା ରିପୋର୍ଟର୍ସ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ଆଜ୍ଞାମାନେ, ଚାଷୀ ଆଜ୍ଞାମାନେ, ଭିଡିଓକେ ଲାଷ୍ଟ ତକ୍ ଦେଖନ୍ ବିନା ସ୍କିପ୍ କରି କରି, ତ ବୁଝିପାରବେ। ବହୁତ ବଡ଼ ଖବରଟା ଗୋଟେ ଆଣିଛେଁ, ଇ ଭିଡିଓରେ ଦେଖାବି, ଆପଣମାନେ ବୁଝିପାରବେ ଲାଷ୍ଟ ତକ୍ ଦେଖିଲେ। ତ ଆଜ୍ଞା, ଯେନ୍ ଆମର୍ ପିଏମ୍ କିଷାନର କିସ୍ତି ଟଙ୍କା ମିଲବାର ଆଗନୁ ବହୁତ ବଡ଼ ପରିବର୍ତ୍ତନ ଗୋଟେ କରିଛେ, ସେ ପରିବର୍ତ୍ତନକେ ମୁଇଁ ଆପଣମାନକେ କହିବି। ଦର୍ଶକ ବନ୍ଧୁ, ପିଏମ୍ କିଷାନର 18 ନମ୍ବର କିସ୍ତି କେବେ ଆସବା ବୋଲି ପିଏମ୍ କିଷାନ ପାଉଥିବା କିଷାନମାନେ, 18 କୋଟିରୁ ଅଧିକ କିଷାନର ମନେ ମନେ କେବେ, ତାମାନେ ମନେ ମନେ ଆପଣମାନେ ଭାବୁଛନ୍ ଯେ କେବେ ଆସବା 18 ନମ୍ବର କିସ୍ତି। ତ 18 ନମ୍ବର କିସ୍ତି ଦେବା ଆଗରୁ ବଦଲିଛେ, ତାମାନେ ପରିବର୍ତ୍ତନ କରିଛେ। ତ ଆଜ୍ଞାମାନେ, ଇ କଥା ଆପଣମାନକେ ଜାନବାର ବେଶୀ ଜରୁରୀ ହେ। ତ ସରକାର ପଇସା କେବେ ଦେଉଛନ୍ ଯେ ଚାଷୀମାନକେ ବେଶୀ ଲାଭ ହଉଛେ। ତାମାନେ ସରକାର ଯେବେ ଦଉଛେ କି ନି, ତ ସେ ଟାଇମ୍‌ନେ ଚାଷୀମାନକେ ଲାଭ ହଉଛେ। ଚାଷୀମାନକେ ଯେନ୍ତା ଟାଇମ୍‌ନେ ମିଲୁଛେ, ସେମାନକେ ସେ ଚାଷୀ ଭାଇମାନକେ ବି ତାମାନେ କାମନେ ସେ ପଇସାକେ ଲଗେଇ ପାରୁଛନ୍। ଆଜ୍ଞାମାନେ, 18 ନମ୍ବର କିସ୍ତି ଅଗଷ୍ଟରୁ 30 ନଭେମ୍ବର ଭିତରେ 18 ନମ୍ବର କିସ୍ତି ମିଲବା। ସରକାର ଏବେ ଡେଟ୍ ନି ଦେବାର୍ ତା, ବାକି ଇ ଭିତରେ ଏଖା ମିଲିଯିବା ଯେନ୍ 18 ନମ୍ବର କିସ୍ତି ଅଗଷ୍ଟରୁ 30 ନଭେମ୍ବର ଭିତରେ। ଯଦି ଆପଣମାନଙ୍କର ନମ୍ବର ଲିଙ୍କ୍ ନେଇନେ ବେଲେ ଆପଣମାନେ ନିଜେ ବି କରିପାରବେ। ତାର୍ ମାନେ ଇ ୱେବସାଇଟ୍‌କେ ଆସନ୍ ଆର୍ ନିଜେ ବି ଆପଣମାନେ ନମ୍ବରକେ ଲିଙ୍କ୍ କରିପାରବେ। ଯଦି ମୋବାଇଲ୍ ନମ୍ବର ଲିଙ୍କ୍ ନେଇ ଥିଲେ କି ଅଲଗା ନମ୍ବର ଲିଙ୍କ୍ ହେଇଯାଇଛେ ବେଲେ ଜଲ୍ଦି ଅପଡେଟ୍ କରନ୍, ନିଲେ ବାକି ପରେ ପସ୍ତାବେ ଆପଣମାନେ। ହେଥିର୍ ଲାଗି କରିନିଅନ୍ତୁ। ଇ ପରିବର୍ତ୍ତନ କରିଛେ, ତାର୍ ମାନେ ଯାହାର ଯଦି ମୋବାଇଲ୍ ନମ୍ବର ଲିଙ୍କ୍ ନେଇନେ ବେଲେ ତାର୍ ପେମେଣ୍ଟ ନି ପଡ଼େ। ଇଟା ବହୁତ ବଡ଼ ପରିବର୍ତ୍ତନ କରିଛେ। ଯାହାର ତାର୍ ମାନେ ପୁରୁଣା ନମ୍ବର ବି ଅଛେ ବେଲେ ନୂଆ ନମ୍ବରକେ ଅପଡେଟ୍ କରିନିଅନ୍, ପେମେଣ୍ଟ ମିଲିଯିବା। ତ ସେଥିର୍ ଲାଗି ଭିଡିଓ ହିସାବେ ମୁଇଁ ଆପଣମାନକେ ବୁଝେଇ ଦେଇଛେଁ, ତ ଆପଣମାନେ ବୁଝିଥିବେ ନା। ତ ଆଜ୍ଞାମାନେ, ଯଦି ମୋର୍ ଭିଡିଓ ଯଦି ଭଲ୍ ଲାଗଲା ବେଲେ ଦୟାକରି ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ନି ଭୁଲବେ। ଧନ୍ୟବାଦ, ନମସ୍କାର, ଏତ୍କିନେ ରଖୁଛେଁ ଆଜ୍ଞାମାନେ, ନେକ୍ସଟ ଭିଡିଓରେ ମିଲମା।